ସମସ୍ତ ଚାଷୀ ଭାଇ ଭଉଣୀକେ ଜୁହାର। ମୁଇଁ ଆଜି ଆଇଛେ ଯେନ୍ଟା କି ଗୁଟେ ପଲା ଘାରିକେ, ଯେନ୍ଟା କି ଦର୍ଶକ ବନ୍ଧୁ, ଆପଣମାନେ ବି ଜାନିଛନ୍ ଯେ 2026 ଖରିଫ ଋତୁ ଯେନ୍ଟା କି ସମୟ ହେଇ ସାରଲାନେ। ସେ ଭିତରେ ଗୁଟେ ଚାଷୀ ଯେନ୍ଟା କି ପଲ୍ହା ପକେଇଛନ୍ ବା ତଲି ପକେଇଛନ୍, ଓ ତଲି ପକେଇ କରି 15 ଦିନ ହେଇ ସାରଲାନେ, ଓ 15 ଦିନ ପରେ ବା ଆମେ ଯେନ୍ଟା କି 20 ଦିନ ହଉ ହଉକେ ବା 21 ଦିନ ହଉ ହଉକେ ଆମେ କେନ୍ତା କରି ପଲ୍ହାକେ ରୁଇ ପାରମା ବା ଆପଣଙ୍କର ତଲିକେ ଯେନ୍ଟା ଘିଚି ପାରବେ। ସେ ଭିତରେ ଘିଚବାର ଆଗରୁ ଦର୍ଶକ ବନ୍ଧୁ, ଯେନ୍ଟା କି ଆପଣଙ୍କର ପଲ୍ହା ଯଦି ଘିଚବାକେ ଚାହୁଁଛନ୍ ବୋଇଲେ ଘିଚବାର ଆଗରୁ ଆପଣଙ୍କର ପଲ୍ହା ଯେନ୍ଟା ଗୁଟି ଗୁଟି କରି ନାଇଁ ଛିଡ଼େ ନେ, ସେ ନାଇଁ ଛିଡ଼ବାର ଲାଗି ଆପଣମାନଙ୍କର ଲାଗି ବହୁତ ବଢ଼ିଆ। ଯଦି ଆପଣମାନେ ବ୍ୟବହାର କରବେ ଓ ଆପଣଙ୍କର ଧାନ ଚାଷରେ ବା ଏଇ ପଲ୍ହାରେ ଯଦି ଆପଣମାନେ ଯଦି ପକାବେ ବା ୟୁଜ୍ କରବେ ବୋଇଲେ ଆପଣଙ୍କର ଯେନ୍ଟା କି ପଲ୍ହା ବହୁତ ବଢ଼ିଆ ସେ ଯେନ୍ଟା କି ଘିଚା ଆସବା ଓ ଆପଣମାନେ ଘିଚି କରି ଆପଣଙ୍କର ଧାନରେ ରୁଇ ପାରବେ। ସେଥିର୍ ଲାଗି ବହୁତ ବଢ଼ିଆ ମୁଇଁ ଜିନିଷଟା ଆପଣମାନଙ୍କୁ ମୁଇଁ ଦେଖାବାକେ ଯାଉଛେଁ। ଇ ଭିଡ଼ିଓ ମାଧ୍ୟମରେ କଣ୍ଟିନ୍ୟୁ ବନି ରହୁନ୍ ଓ ପ୍ରଥମରୁ ଶେଷ ପର୍ଯ୍ୟନ୍ତ ଆପଣମାନେ ଦେଖି ସାରଲେ ଜାଣିପାରବେ। ସେ ଭିତରେ କଥା ହେମା ଦର୍ଶକ ବନ୍ଧୁ, ଆମେ ଯେନ୍ଟା କି କମ୍ପୋଷ୍ଟ ବ୍ୟବହାର କରିପାରବେ ଓ ସଡ଼ା ଗୋବର ଖତ ଆପଣମାନେ ବ୍ୟବହାର କରିପାରବେ। ଆରୁ ଆପଣମାନେ ଯେତେବେଲେ ପଲ୍ହା ଘାରି ପ୍ରସ୍ତୁତ କରବେ ବା ପଲ୍ହା ଘାରି ଯେତେବେଲେ ତିଆରି କରବେ, ପଲ୍ହା ଘାରି ତିଆରି କରି ସାରଲା ବଲକେ ଆପଣମାନେ ଯେତେବେଲେ ପଲ୍ହା ପକାବେ, ସେ ଟାଇମ୍ରେ କମ୍ପୋଷ୍ଟ ପ୍ରଚୁର ମାଣ ବା ସଡ଼ା ଗୋବର ଖତ ଦେଇପାରବେ। କାଏଁଥିର୍ ଲାଗି ଯଦି ପ୍ରଚୁର ମାଣ ଯଦି ସଡ଼ା ଗୋବର ଖତ ଆର୍ କମ୍ପୋଷ୍ଟ ଦେବେ, ଯଦି ଆମେ ଜୈବିକ ସାର ଯଦି ପ୍ରସ୍ତୁତ କର୍ମା ବୋଇଲେ ଏକଦମ ମାଟିକେ ଯେନ୍ଟା କି ନରମ ରଖବା, ହାଲୁକା ରଖବା ଓ ମାଟିକେ ବହୁତ ଉଶାସ ରଖବା ଓ ଆପଣଙ୍କର ପଲ୍ହା ଯେନ୍ଟା କି ଅତି ଶୀଘ୍ର ଘିଚି ଆସିପାରବା, ଆପଣଙ୍କର ପଲ୍ହା ଯେନ୍ଟା କି ନାଇଁ ଛିଣ୍ଡେ ନାଇଁ ଉପଡ଼ି ପାରବା। ଆର୍ ଆମେ କାଣା କର୍ମା, ଯଦି ଆପଣମାନେ ସେ ଭିତରେ ମାଟିକେ ଯଦି ପାଉଁଶ ମିଶାଲେ ବା ମାଟି ଚିପି କରି ନାଇଁ ରହେ ନା ଓ ଚେର୍ ସହଜରେ ମାଟି ଭିତରୁ ଯେନ୍ଟା କି ଆସିଯାଏସି। ଯଦି ଆମେ ଦେଖମା ବୋଇଲେ ଚେର୍କେ ମଜବୁତ ଆର୍ ଗଛକେ ଯଦି ଆମେ ଲମ୍ବା କରବାର୍ ଲାଗି ଚାହେମା ବୋଇଲେ ଆପଣମାନେ ଫସଫରସ୍ ଯେନ୍ଟା କି ବ୍ୟବହାର କରିପାରବେ। ସେ ଭିତରେ SSP ଯେନ୍ଟା କି ତଲି ଘରା ପକାବାର୍ ଲାଗି ବହୁତ ବେଷ୍ଟ। ଓ ଇ ସାରଟା ଯଦି ଇଥିରେ ଥିବାର ଫସଫରସ୍ ଓ କାଲସିୟମ ଚେର୍କେ ଲମ୍ବା ଆର୍ ଟାଣୁଆ କରବାର୍ ଲାଗି ବହୁତ ସାହାଯ୍ୟ କରସି। ଯଦି ଆପଣମାନେ ଯଦି SSP ଯଦି ନାଇଁ ପାଉଛନ୍, ସେ ଭିତରେ DAP ବ୍ୟବହାର କରବେ। DAP ଯେନ୍ଟା କି DAP ଓ ସାର ବା SSP ଯେନ୍ଟା କି ଆପଣମାନେ ଇ ଦୁଇଟା ଭିତରୁ ଗୁଟେ ବି ଇ ସାର ଭିତରେ ଦେଇପାରବେ। କିଛି ଜରୁରୀ କଥା ଯେନ୍ଟା କି ଆପଣମାନେ ଜାଣବାର କଥା, ତଲି ଉପଡ଼ାବାର 1ରୁ 2 ଦିନ ଆଗରୁ ତଲି ଘରାର ହାଲ ପାଣିକେ ମଡ଼େଇ ଦେଇପାରବେ, ମିଡ଼ିୟମ୍ ପାଣି ଉପରେ ଦେଇପାରବେ ଓ ମାଟିକେ ଓଦା ରଖିଥିବେ, ଯେନ୍ଟା କି ଆପଣଙ୍କର ପଲ୍ହା କାଢ଼ଲା ଟାଇମ୍ରେ ନାଇଁ ଛିଡ଼େ ନେ ଓ କିଛି ବେଶୀ କ୍ଷତି ନାଇଁ ହୁଏ ନେ, ଆରାମସେ ଆସିଯିବା। ଆଉ ଗୋଟେ ଦର୍ଶକ ବନ୍ଧୁ, ଆଉ ଗୋଟେ ମେନ୍ କଥା ହଉଛେ, ଯଦି ଆପଣମାନେ ଯଦି ପଲ୍ହା ଘିଚବାର ସମୟରେ 4ରୁ 5 ଦିନ ଆଗରୁ ଆପଣମାନେ ୟୁରିଆ ନାଇଁ ଦେବେ। ୟୁରିଆ ଦେଲେ ବୋଇଲେ ଆପଣଙ୍କର ପଲ୍ହାଟା ଯେନ୍ଟା କି ନରମ ହେଇଯିବା ଓ ଆପଣଙ୍କର ପଲ୍ହା ଛିଡ଼ବାରଟା ଯେନ୍ଟା କି ବହୁତ ସମ୍ଭାବନା ରହେବା। ଇ ଭିତରେ କାଣା କରବେ ଦର୍ଶକ ବନ୍ଧୁ, ଯଦି ଆପଣଙ୍କର ପଲ୍ହା ଯଦି ବେଶୀ ଛିଡ଼ି ଯାଉଛେ ବୋଇଲେ ଆପଣମାନେ ସେ ଭିତରେ ହ୍ୟୁମିକ୍ ଏସିଡ୍ ବ୍ୟବହାର କରିପାରବେ। ହ୍ୟୁମିକ୍ ଏସିଡ୍ ଯେତେବେଲେ ଆପଣମାନେ ପଲ୍ହା ପକଉଛନ୍, ପଲ୍ହା ଘାରି ପ୍ରସ୍ତୁତ କରୁଛନ୍, ହ୍ୟୁମିକ୍ ଏସିଡ୍ 500 ଗ୍ରାମ ପକେଇଦେବେ। ହ୍ୟୁମିକ୍ ଏସିଡ୍ ଯଦି ପକାବେ ବୋଇଲେ ଆପଣଙ୍କର ଚେର୍ ଯେନ୍ଟା କି ବହୁତ ମାତ୍ରାରେ ଚେର୍ ଆସବା ଓ ଆପଣଙ୍କର ପଲ୍ହା ଯେନ୍ଟା କି ନାଇଁ ବି ଛିଡ଼େ ନାଇଁ। ଆପଣମାନେ ଦେଖିପାରୁଥିବେ ଯେ ପଲ୍ହା ଘାରି ଆପଣମାନେ ଯେନ୍ ଜାଗାରେ ଢିପ୍ ରହିଥିବା ଆଉ ଚାରି ସାଇଡ୍ ଚାରିଆଡ଼େ ଯେନ୍ଟା କି ଖାଲ କରି କରି ନାଲି ଭଳିଆ ବନେଇ ଦେଇଥିବେ ଓ ଢିପ୍ ଉଚା ଜାଗାରେ ଆପଣମାନେ ପଲ୍ହା ଘାରି ପ୍ରସ୍ତୁତ କରବେ ଓ ଆପଣମାନେ ସହଜରେ ପାଣିର ସୁବିଧା ବି ଲଗେଇ ପାରବେ ଓ ପାଣିର ସୁବିଧା ଥିଲେ ହିଁ ଆପଣମାନଙ୍କର ପଲ୍ହା ବି ଯେନ୍ଟା କି ବହୁତ ବଢ଼ିଆ ସେ ଆସିଯିବା। ଆର୍ ଇ ହିସାବରେ ଯଦି ଆପଣମାନେ ଯଦି ପଲ୍ହା ପକାବେ ବୋଇଲେ ଆପଣଙ୍କର ପଲ୍ହା ଯେନ୍ଟା କି ଗୁଟେ ବି କ୍ଷତି ନି ହୁଏ ନାଇଁ। ଦେଖୁନ୍ ଦର୍ଶକ ବନ୍ଧୁ, ଆପଣମାନେ ପଲ୍ହା ପକାଲା ସମୟରେ DAP କିମ୍ବା SSP ବ୍ୟବହାର କରିପାରବେ। ସେ ଭିତରେ ୟୁରିଆ ଅଧାରୁ 1 କେଜି ବ୍ୟବହାର କରିପାରବେ ଓ ହ୍ୟୁମିକ୍ ଏସିଡ୍ 500 ଗ୍ରାମ ପର୍ଯ୍ୟନ୍ତ ଆପଣମାନେ ଦେଇପାରବେ। ଆପଣଙ୍କର ପଲ୍ହା ବହୁତ ବଢ଼ିଆ ସେ ତିଆର ହେଇଯିବା ଓ ଆପଣଙ୍କର ଧାନ ଗଛଟା ଯେନ୍ଟା କି ସବୁଜ ରଙ୍ଗ ଦେଖିକରି ବହୁତ ବଢ଼ିଆ ଦେଖାଯିବା। ଆପଣଙ୍କର ପଲ୍ହା ବି ଯେନ୍ଟା କି ନାଇଁ ଛିଡ଼େ ନାଇଁ।